ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଆରୁ ଆଜି ହଉଛେ ଆମର୍ ମା ଭଉଣୀମାନଙ୍କର୍, ନାନୀ ବହେନମାନଙ୍କର୍ ପର୍ବ, ଆରୁ ଭାଇ ଜିଉନ୍ତିଆ ପର୍ବ। ଭାଇ ଜିଉନ୍ତିଆ ପର୍ବର ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଏଟା ଗଧା ପଧା ସରିଗଲାନ, ଆର୍ ମା'ଙ୍କୁ ଟିକେ ଦର୍ଶନ କରିଯିମା। ତାପରେ ତ ଆଜି ଘରେ ବହୁତ କାମ ଦାମ ଅଛେ ନା, ଆଜି ଆରୁ ବେଶୀ ଟାଇମ୍ ରହିବାକେ ମା'ଙ୍କର ପାଖେ। ଏଇଟା ଯାଇକରି ଦର୍ଶନ ଟିକେ କରିଦେମା ଆର୍ ପଲେଇ ଆସ୍ମା ବୋଲୁଛେଁ। ଆରୁ ତ ତାପରେ ଚଉଲ୍, ଧୂପ୍, ବଟା ବୁଟି ସବୁ ଜିନିଷ୍ ଅଛି। ଆରୁ ମୁଇଁ ନା ଆଗରୁ ଏଇ ଜିନିଷ୍ ମାନେ ନି କରୁଥାଇ, କାଣା କି ମୋର୍ ବହେନ୍ ଥିଲା କିନି, ଥିଲା କିନି ବେଲେ ଏନେ ଥିଲା, ତାହାକେ ବିହା ନି କରାହେଇଥାଇ ବେଲେ ସେ ସବୁ କରୁଥିଲା। ବଇସିଥିମି କି କାଣା କରୁଥିମି, ଏନ୍ତା କି କଥାବାର୍ତ୍ତା ଖାଲି ହଉଥାଏନ। ଏନ୍ତା ଟାଇମ୍ ମାନେ ମାନକୁ ସାଙ୍ଗେ ଯିଏ ପାଖେ ଯିଏ ନି ଥାଏ, ତାହାକେ ଟିକେ ବେଶୀ ସୋର୍ ପଡ଼୍ସି। ଆର୍ ତାର୍ ଦିହି ଭଲ୍ ନାଇଁନ ବୋଲି ସେଇ ବର୍ଷ କରି ନି ଆସି, ଆସ୍ବାର୍ ବର୍ଷ ଆସ୍ବା ତାର୍ ମୁନଚୁନୁକେ ଧରିକରି। ବେଲେ କାଣା ହେବା, ସେ ବେଲକେ ଆର୍ କେନେ ସେ କରବା, ତ ସେ ଛୁଆରେ ଘାଣ୍ଟି ହେଇଯାଉଥିବା, ଇ ଲୋକ୍ କରବ ନା ହେତ୍କେ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଦେଖମା ଚାଲୁନ୍। ମଜା କଲର୍ ଏଛେନ୍ ଖାଇଛନ୍ ଯେ ମାନେ। ତାର୍ ମାନେ ଲଗେଇ ତାର୍ ମାନେ ଲଗେଇ ଦେ। ତାର୍ ମାନେ ଅଛି କି ନାଇଁ? ଷ୍ଟାର୍ଟ ହେଇଗଲାନ ଆମର୍ କାମ୍ ସବୁ। ଆର୍ ଇଟା ନି କଞ୍ଚା ପତର୍ ଇଟା ଦନା ଟିପା ହଉଛେ ବେଲେ କାଣା କି ବଢ଼ିଆ କଞ୍ଚା ପତର୍ ଦନା ଯଦି ବି ମିଲିଛେ ବଏଲେ, ଆରୁ ଚଉଲ୍ ବି, ଚଉଲ୍ ଧୂପ୍ ଦେବାଟା ବି ବଢ଼ିଆ ଲାଗ୍ସି। ଏଟା ସରିତା ଆମର୍ ବେଟୁଛେ କାଣାରେ ଚଉଲ୍। ଆର୍ ଇଆଡ଼େ ଇମାନେ ଦୁଇ ବହନୀ ବେଟୁଛନ୍ ଲିଆ, ମୁଇଁ ବି ବେଟୁଛେଁ ଲିଆ ବୋ। ଦେଖ ହେଲେ, ଆମର୍ ବାବୁ ହେଟା ଖାଡ଼କି କି କାଣା ଧରିଛେ। ଚଉଲ୍, ଦୁବ୍, ଲିଆ ବେଟା ସରଲେ ଭାଇ ତାର ବଡ଼ ଭାଗ କାମ ସରିଗଲା ଭଳିଆ ଲାଗ୍ସି। କରି ଆର୍ ଇଆଡ଼େ ଫିର୍ ଯାର୍ କାମ ସେ କରୁଛନ୍ ବସି କରି। ଡଲିଆ ବେଟୁଛନ୍। ଏଟା ସରିତା ଚଉଲ୍ ବେଟୁଛେ ଆର୍ ଦନା ଟିପା ଚାଲିଛେ। ଦୁବ୍ ଲଟା ତୁଲି ଆରୁ ଦେଖୁନ୍ କେନ୍ତା ପୁରା କେଡ଼େ ଗଛେ କେଡ଼େଟା ଗୁଟେ ଫଲିଛେ ଯେ ବୁଆ, ଇଟା ସେ ଫ୍ଲିପକାର୍ଟ ନେ ନି ମିଲୁଛେ କେଁ? ହେନ୍ତା ଗଛ୍ ଭଲିଆଟା, ଗଛ୍ ଯେଡ଼େ ନି ନ ଫଲ୍ ହେଡ଼େ। ମୁଇଁ ଗନୁଛେଁ, ମତେ କିଛି ନି କରବାର୍ ବୋଲି ନି ଭାବବ। ଏ ଦୁଇ ଲୋକ୍ ଇଟା ଛିଡ଼ଉଛନ୍। ଆର୍ ସରିତା ହେଟା ବାନ୍ଧୁଛେ, ମୁଇଁ ଗନୁଛେଁ। ଲଟା ହଉଥିଲୁ, ଗଦା ହେଇଗଲା ଯାହାକେ ଯେତେ ଇଟା। କାର୍ ଦରକାର୍ ବଏଲେ ନେବେ ବଏଲେ ବି ନେଇ ଆସୁନ୍, ନି ହେଲେ ଛିଲକି ଦେଇଦେମୁ। ऐरावतः समानीतो गजरत्नं पुरन्दरः पारिजातश्च वृक्षाक्षः कलशोच्छ्रेष्ठवाहनः। विमानं हंसं संयुक्तं मेघपुष्पकटिञ्जनैः रत्नभूतमिहानीतं यदासीद्बोधोऽस्फुटः। निधिरेषो महापद्मः समानीतो धनेश्वरः। ଇଆଡ଼େ ଇଟା ଭୋଗ ରନ୍ଧା ଚାଲିଛେ ଜୋରସୋର। ମୁଡ଼ିଆ, ଜୁହାର ମୁଡ଼ିଆ ମାନେ ନି କରବେ କାଁ ବୋଲ? ଗାଁ ବାଲା ଲୋକ୍ ମାନେ ଜୁହାର ମୁଡ଼ିଆ ନି କରବେ କାଁ ବୋଲ ବୋଲଛେ। କାଁ ବୋଲଛେ ପଣ୍ଡା? ହେଁ? ଟିକେ ଦେଖେଇଦେବ କାଁ ୟୁଟ୍ୟୁବ୍ ନେ ଆମକୁ? ହଏ, ଦେଖାଲି। କାଣା, କାଣା? କାର ଘରର ବୋଲେ ଆଜ୍ ଗୁଟେ କାମ ନ ଅଛେ। ଫୁଲ୍ ମାଲ୍ ଗୁନ୍ଥ, ଦୁବ୍ ଲଟା ବେଟ, ଦୁବ୍ ଲଟା ବୁଡ଼ ପତର୍ ସବୁ କର। ଜୁଗୁରା ଜୁଗୁରି ଟିକେ। ଏଟା ଫଲ୍ ମୂଲ୍ ଗୁଟେ ଥାଲି ଥି ହେବା, ଲିଆ ଯିବାର ଗୁଟେ ଥାଲି ଥି ହେବା। ନାଇଁ କହ। କବାଟ ଦେଇଦେମି। ଦୁଲମା ଅଛି, ଫୁଲ୍ ମାନେ ତ ସବୁ ତୁଲି ନେଇ ଗଲେନ। ଅଛି, ଅଛି, ଅଛି। ଟଗର ଫୁଲ୍ ଅଛି। ଏଇଟା ତାକର୍ ନାନୀକେ ମେହେନ୍ଦି କାଟି ଦଉଛନ୍ ବୋଇଲେ, ମୋର୍ ବହେନ୍ ମାନେ ଆଇଲେ ଯେ ମୁଇଁ କାଟି ହେମି, ନା ତମେ ନି ଜାନ କାଟି ବୋଇଲେ। ବୋଇଲେ ଏଇଟା କାଟି ଦଉଛନ୍। ତାକର୍ ବହେନ୍ ମାନେ ଆର୍ଟିଷ୍ଟ ଗୁଟେ ଗୁଟେ କିନି। ଏବେ ଆମର୍ ପପୁକେ ଠିଆ କରିଛେଁ ଯେ। ର ଆଗେ ନାଇଁ ଗୁଲାପ ଫୁଲ୍ ପୁରା ଫିକା ପଡ଼ିଯିବା ଯେନ୍ତା ଦିଶସି ଯେ ମତେ ତ ପୁରା ମସ୍ତ ଲାଗ୍ସି। ଦେଖୁନ୍, ଯୁଡ଼େ ତୁଲି ସାରିନି ନ ମୁଇଁ ଅଲରେଡ଼ି। ସବକର୍ କାମ ସବୁ ଏଇଟା ପପୁ ବାବୁ ବି ନଡ଼ିଆ ହିଟଉଛନ୍। ଗାଁ ଏଲା ଲୋକର୍ କାମ ନି କରଲେ ଛାଡ଼ବ ହେଲେ। ଟିକେ ଛିଡ଼ାମି। ପପୁ ତୁଲି ଦେଇଛନ୍, ମୁଇଁ ଛିଡ଼ାମି ତାର୍ ମାନେ। ରେଡ଼ି ହେଇଗଲାନ ଆରୁ ଯେ ଇଆଡ଼େ ଲିଆ ଯୁଗାର ଖାଲି ଯୁଗୁରା ହେବା, ନଡ଼ିଆ ଗୁଟେ ଥିବ ଯେ ନଡ଼ିଆ ହେଟା ହିଟାବାର୍ ଲାଗି ଦିଆ ହେଇଛେ। ତାହେଲେ ଏଟା ଦୁଇଟା, ଗୁଟେ ହିଟା ହେଲାନ, ଗୁଟେ ଚଢ଼ା ହେବା ମା'ଙ୍କୁ। ହେଲେ ଏଟା ମୁଇଁ ଭିଡ଼ିଓ ଟିକେ ଅପଲୋଡ଼ କରମି, ଉପରକେ ଯାଏସି ବୋଲେ। ନାଇଁ, ଭିଡ଼ିଓ ଷ୍ଟୋରେଜ୍ ହେଇଯାଇଛେ ଆର୍ ମୁଇଁ ଭିଡ଼ିଓ ଅଧା ନି ସାରମି ବୋଇଲେ କେତେବେ ଆର୍ କେନେ ଫିର୍ ଭିଡ଼ିଓ କରମି। ଆଜି ତ ନି କହନ, ମତେ ଏଟା କହୁଥିଲେ ଝିଅମାନେ, ମନା କରୁଥିଲେ। ପୁରେଇ ନି ଦେ ଗୋ ତୋର୍ ଫୋନ୍ ଥି ଯହ ଭିଡ଼ିଓ, ଫିର୍ ସେ ରଙ୍ଗେ ଟାଇମ୍ ଅଛେ ତାହେଲେ ବୋଲୁଥିଲି ହେଟା। ଉପରେ ପଲେଇ ଆଇନି। ଏଟା ଫିର୍ ଜଗନ ଭାଇର ଗୁଟେ ନୂଆ ଘର ହେଇଗଲା ଏଇନେ। ମୋର୍ ମା ଇଆଡ଼େ ଲିଆ ପାଗବା ଲାଗି ଗୁର୍ ଏଇଟା କରୁଛେ ଗରମ ଗରମ। ଇ ଟାଇମ୍ରେ ଆକ୍ଚୁଆଲି ନା ମୁଇଁ ଘରେ ନି ଥାଇ, ଆମେ ଆକ୍ଚୁଆଲି ଗାଧି ଯାଇଥିଲୁ। ମୁଇଁ ମୋର୍ ବେଲେ କହିଥିଲି ମୋର୍ ଭାଇବ ଯେନ୍, ନା କହିଲେ ତ ନାଇଁ ଜାନୁନ୍, ହେଥିର୍ ଲାଗି ଆପଣମାନେ ଜାନବେ ବୋଲି କହିଦଉଛେଁ। ମୋର୍ ଭାଇବର ଭଉଣୀମାନେ ଆସିଥିଲେ କିନି, ଇ ଅର୍ଚ୍ଚନା ପାଢ଼ୀ ଆସ୍ବା ବୋଲି ବର୍ଷ ଯାତ୍ରା ଦେଖେଇଥିଲେ ବେଲେ, ସେମାନେ ଘରେ ଥିଲେ ବାବୁମାନକୁ ରଖିକରି, ବେଲେ ମୁଇଁ କହିଥିଲି, ଏ ପିଲେ ଭିଡ଼ିଓ ଟିକେ କରବ ହେଁ, ଲିଆ ଯୁଗାର ଲଡୁ ବନାଲା ବେଲେ ବଇନି ବେଲେ ସେ ବିଚରି ମାନେ ଇଟା ମୋର୍ ଲାଗି ଭିଡ଼ିଓ ବନେଇ ଦେଇଥିଲେ। ଆର୍ ଇଟା ମୋର୍ ଟିକେ ମା ଲାଗି ପଡ଼ଲେନ ଲିଆ ଯୁଗାର ଲଡୁ ବନାଥି। ଦୁଇ ଲୋକ୍ ତାର୍ ମାନେ ମୋର୍ ମା ଆର୍ ମୋର୍ ଟିକେ ମା ଦୁଇଟା ତ କରସନ୍ ଏନ୍ତା କାମ୍ ମାନେ ଟିକେ। ଆର୍ ଟିକେ କାର୍ ହାତେ ହେସି, କାର୍ ହାତେ ନାଇଁ, ଫିର୍ କିନି ହେନ୍ତା ହେବାକେ ପଡ଼ସି କିନି। ଆରୁ ମାନେ ଫିର୍ କପଡ଼ା ଲତା ପାଲ୍ଟି କରି ଛିଆଁ ଟୁଆଁ ଲୋକର୍ ନି ହେଇଥନ୍ ବୋଲିକରି ଫିର୍ କପଡ଼ା ଲତା ପାଲ୍ଟିବେ, ଫିର୍ ଯୁଗାର ବନାବେ, ହେନ୍ତା କରସନ୍ ତ। ଆରୁ ସବୁଆଡ଼େ ପ୍ରାୟ ଏନ୍ତା କରସନ୍ ଭଲିଆ ତ ମତେ ଲାଗ୍ସି। ଏଇଟା ମୋର୍ ମା ଫିର୍ ଇଟା ଲଡୁ ଟିକେ ବନେଇ ଲାଗୁଛେ ମୋର୍ ଟିକେ ମାର୍ ସାଙ୍ଗେ। ଆର୍ ମୋର୍ ଟିକେ ମା କେନ୍ତା ଟୁଚକୁନୁ ଟୁଚକୁନୁ ଯୁଗାର ମାନେ ଇଟା ବନେଇଦେଲେ। ଆକ୍ଚୁଆଲି ନା ଭିଡ଼ିଓ ଟିକେ ବହୁତ ଲେଟ୍ ହେଇଗଲା। କାଣା କର୍ମା, ପ୍ରୋଗ୍ରାମ୍ ହେଇଥିଲା ନା। ପହେଲା ଦିନେ ଦେଖ ଯେନ୍ ହେଇଥିଲା କଲସ୍ ଯାତ୍ରା, ସେଟା ଦେଲି। ତାପରେ ଯେନ୍ ରାମାୟଣ ନାଟ୍ ଯେନ୍ ଦେଖି ଆଇଲି, ସେଟା 4 ଦିନ ତ ଛାଡ଼ଲି, ହେଥିର୍ ଲାଗି ଟିକେ ଲେଟ୍ ହେଇଗଲା। ଭାଇ ଜିତିଆ ଭିଡ଼ିଓ ଆଜି ଯିବା, ଦେଖିବେ ଟିକେ ଭିଡ଼ିଓକେ, ଇଗ୍ନୋର ନି କରବେ ଟିକେ ତ। ଆର୍ ଇନେ ପାଏନ୍ ଟିକେ ଏଇଟା ଜମିକରି ରହିଯାଉଛି। ଗାଧି ଯାଉଛୁ ଆମେ ବନ୍ଧକେ। ଆର୍ ଲୋକ୍ ଅଛନ୍ ପଛେ ଅଧା ଥାକି ଥୁକା କରି। ମୁଡ଼େ ମଗ୍ ମାନେ ବି ବୁହିଛନ୍, ବାଏଲ୍ ହେଟା କିନି ବୁହି ନି ପାରି ଅଥା ହେଇକରି। ଆର୍ ବହୁତ ଲୋକ୍ ଅଛନ୍, ଲଉଛନ୍ ଯେ ଆମେ ଆଗରୁ ଟିକେ ଯାଏସୁଁ, ସାର୍ମୁ ବାଇଲୁ। ପୂଜା କଲା ବେଲେ ଦେଖବ ନ କେତେ ଲୋକ୍ ଯେ। ପଲେଇ ଆଇଲୁନ ଏଇଟା ବନ୍ଧକେ, ପୁରା କେନ୍ତା ପାଏନ୍କେ ଦେଖିଦେଲେ କେନ୍ତା ଲାଗୁଛେ ଖାଲି ନି କହନ ପୁରା। ଆର୍ ଏଇଟା ତ ମନ୍ଦିର୍ ଦିଶବାର୍ ନି ଆଡ଼ୁ। ଚାଲିଛେ ଆମର ପୂଜା ପାଠ ସବୁ। ଦିଅ ଗୋ, ମୋର୍ ତ କଣ୍ଟ ବସି ଯାଇଛେ, ଷ୍ଟ୍ରାଇକ୍ ନେ ରଡ଼ି କରି ମୁଇଁ ଦେଇ ନି ପାରବା। ହେଲା ଗୋ, ଚାଲ। ସକାଲେ ଟିକେ ଟାଇମ୍ ଲାଗ୍ସି। ଆର୍ ଏଇଟା ମୁଇଁ ରେଡ଼ି ହେଇଗଲିନ ମନ୍ଦିର୍କେ ଯିବାର୍ ଲାଗି ପୂଜା କରି। ଏଇଟା ମୁଇଁ ନୂଆ ଶାଢ଼ୀ ସୁଢ଼ା ପିନ୍ଧିକରି ରେଡ଼ି ହେଇଗଲିନ। ଆର୍ ଫଟୋ ଟିକେ ବି କେତେଟା ଆଡ଼୍ କରିଦେଇଛେଁ। ଆମର୍ ସରିତା ଆଏଲା, ଫଟୋ ଉଠେଇ କଲି। ଚାଲ, ଚାଲ, ଯଉଁ, ସଭେ ଆଇଲେନ ବେଲେ, ଚାଲ ଧର। ଓଁ କ୍ଲିଂ ଅଗ୍ନିଗ୍ରହାୟ ସତ୍ୟଭାମାୟ ନମଃ। ଓଁ ହ୍ରୀଂ ଅଗ୍ନିଭୈରବାୟ ନମଃ। ଓଁ ଭୈରବାୟ ନମଃ। ଭୟଙ୍କର ଭୈରବାୟ ନମଃ। କପାଳ ଭୈରବାୟ ନମଃ। ଭୀଷଣ ଭୈରବାୟ ନମଃ। ଓଁ ସଂହାର ଭୈରବାୟ ନମଃ। ଓଁ ବସ୍ତୁପାଳକ ନମଃ। ଓଁ ଉମାୟ ନମଃ। ଭୋଗ, ଧୂପକାଠି, ବତୀ ମାଗିଆ। ହଁ, ହଁ। ବସି ଯାଶ୍ରୀ। ଧୂପକାଠି, ଚାଉଲ, କାଣା ମାଗିଲ? ବର୍ତ୍ତମାନ ଆଳତି ଆରମ୍ଭ ହଉଛି। ଆଳତି, ଆଳତି, ଆଳତି ହେବ। ଆଳତି, ଆଳତି ହେବ, ଆଳତି, ଆଳତି ହେବ। ବହି ମାନେ ନିଅନ୍ ଦେନେ। ଜୟ। ଦୁର୍ଗା ମାତା କି। ଜୟ। ଚାରି ଭାଇ। ଜୟ। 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 ମଉସା ବେଟେ କି। ଜୟ। ଦେବ ବେଟେ କି। ଜୟ। ସୀତା ବେଟେ କି। ଜୟ। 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 କାଲି ହେବା ଏଇଟା ଅଛେ। ନମସ୍ତସ୍ମୈ, ନମସ୍ତସ୍ମୈ, ନମସ୍ତସ୍ମୈ ନମୋ ନମଃ। ଯା ଦେବୀ ସର୍ବଭୂତେଷୁ ବ୍ରହ୍ମରୂପେଣ ସଂସ୍ଥିତା। ନମସ୍ତସ୍ମୈ, ନମସ୍ତସ୍ମୈ, ନମସ୍ତସ୍ମୈ। ପୁଷ୍ପାଞ୍ଜଳି ଲାଗିଲା ଫୁଲ୍। ଲକ୍ଷେ ପଦ୍ମ ଫୁଲ ଗୋଟିଏ ଫୁଲ ହୋଇ ଲାଗିଲା, ପୁଷ୍ପ ହୋଇ ମିଶିଲା। ମାରେ ବଳ ବରତି, ଭଜନେ ଭଜେ ଜହର ବିନାଶିବ ରାତି। କୋଟି ବାକ୍ୟ ତୁଷ କୁମର ଅନ୍ତପୁରକୁ ଗଲି, ଭଜନରେ ବିଷ ମିଶାଇ ଗଲି ପ୍ରବେଶ ହେଲି। କହିଲେ ହରଷ ଦେଉଛି ଝିଅ ଉପହାର, କୋଟି ହରିତ। ଇଟା ଫିର୍ ମା'ଙ୍କର ପାଖେ ଫଟୋ ଗୁଟେ ଫିର୍ ହେସି ବୋଇଲି, ଆର୍ ମୋର୍ ଫଟୋ ଗୁଟେ ଏଡ୍ କରିଦେଇଛେଁ। ଆର୍ ଲାଷ୍ଟକେ ବି ଗୁଡ଼ାଦୁ ଫଟୋ ଏଡ୍ ହେଇଛେ ଭଲିଆ ଲାଗୁଛେ, ଥିବା ନା ଫଟୋ ହେଲାଟା। ଏଟା ଫିର୍ ଫଲ୍ ଫୁଲ୍ ଚଢ଼େଇ ଗଲା ବେଲେ ଗୁଟେ ହେଇଛେ। ଏଟା ନଡ଼ିଆ ଫଟା ଚାଲିଛେ, ତାର୍ ପରେ ଛୁଟି, ତାର୍ ପରେ ହେବା ବୈଠକି। ଦେଖି ଆସବେ, ନି କହେଲେ ଫିର୍ ବୋଲସନ୍ କି ନି। ଗୁଟେ ବର୍ଷର ପୂଜା ସରଲା, ଭଲେ କରିଥିମା ବେଲେ ଫିର୍ ଆର ବର୍ଷ ଭାଇ ଜିନ୍ତା। ଇଟା ଫିର୍ ମା'ଙ୍କୁ ବଲି ଦିଆ ହଉଛେ। କଷି କଖାରୁ ଗୁଟେକେ ଆନସନ୍ ଆର୍ ବଲି ଦେସନ୍। ପୂର୍ବରୁ ତ ମା'ଙ୍କୁ ଏନ୍ତା କରାହେସି ନା। ଆର୍ ମୋର୍ ଭଏସ୍ ତ କାଣା ହେଇଛେ ଯେ କିଏ ଜାନେ, ମୁଇଁ ବି ଜାନି ନି ପାରବାର୍। ଠିକ୍ ଅଛେ, ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ। ଆର୍ ଗାଁ ସାରା ସମସ୍ତେ ନା ଯେତ୍କି କରୁଥିନୁ ଆଗରୁ ମିଶିକରି କରୁଛୁଁ ବେଲେ ବହୁତ ଭଲ୍ ଲାଗୁଛେ, ଖୁସି ଲାଗୁଛେ। ହେତ୍କି ତକ୍ ନ ଯିବା ମୋର୍ ମୋବାଇଲ୍, ଅଧା ଦୂର୍ ତକ୍। ଇଟା ଫିର୍ ମାମୁଁ ଭାଞ୍ଜି କେତେବେଲେ ଫଟୋ ହେଇଥିଲେ ଯେ ବୁଆ, କିଏ ଜାନେ, ମୋର୍ ଫୋନ୍ ଥି ବାହାରିଲା। ଇଟା ଫିର୍ ଘରକେ ଆଇଲି ମୁଇଁ ଆର୍ ଫଟୋ ଗୁଡ଼ା ଧୋଇ ଦେଇଛେଁ। ନିନିକେ ଉଠେଇ ଦେବେ ନି, ଷ୍ଟାଇଲ୍ କରି କରି ମଡେଲିଂ ମଡେଲିଂ। ଫିର୍ ବହୁତଟେ ଫଟୋ ହେନ୍ତା ଦେମି ବୋଇଲେ ତ ବହୁତଟେ ଫଟୋ ବାହାରିବା ଯେ, ଅଧା ଇଟା ଦେଇ ଦେଇଛେଁ, ଯେନ୍ଟା ପାରି ସେଟା। ଠିକ୍ ଅଛେ, ରହୁଛେଁ ଫ୍ରେଣ୍ଡସ୍। ଫିର୍ ହେବା ବୈଠକି ହେବା, ବୈଠକିର ଭିଡ଼ିଓ ଫିର୍ 3-4 ଦିନ ଲାଗିଯିବା। ତାର୍ ପରେ ଅର୍ଚ୍ଚନା ପାଢ଼ୀଟା 3-4 ଦିନ, ହେନ୍ତା ହେଇକରି ତ ଲମ୍ବା ଭିଡ଼ିଓ ପୁରା। ଡେଲି ବ୍ଲଗ୍ଟା ଆର୍ କେତେବେଲେ ହେଲା, ଏଇଥିର୍ ଲାଗି ଫିର୍ ଭ୍ୟୁ ନି ଯାଏ, ୟୁଟ୍ୟୁବ୍ଟା ହେନ୍ତା କରସି। ଠିକ୍ ଅଛେ, ରହୁଛେଁ, ଭଲ୍ ହେଇକରି ଥିମା। ପୂଜା ପାଠ ସରଲା, ଗରମ ବୋଲି ଗରମ ଲାଗୁଛେ କେଁ, ସବୁ ଖୁଲି ଖୁଲା କରି ଥୁଇଦେମା ଅଛି ସବୁ। ଏତେ ଗରମରେ ନି ପୁଷେ ରେ ବା।